ତ ଦେଖନ୍, ଯେନ୍ଟା କି ରାସନ କାର୍ଡ଼କେ ନେଇକରି କି ଚଉଲ୍ କାର୍ଡ଼କେ ନେଇକରି ଗୁଟେ ନୂଆ ଅପଡେଟ୍ ଆସିଯାଇଛେ, ଯେନ୍ଟା କି ଆପଣମାନେ ଜାଣିଥିବେ, 2024ରେ ମଧ୍ୟ e-KYC କରବା ଲାଗି କୁହାଯାଇଥିଲା। ଯେଟା ସରକାର ଯେନ୍ଟା କି e-KYC କରବା ଲାଗି କହୁଥିଲେ, ନାଇଁ ହେଲେ ଆପଣକେ ଚଉଲ୍ ନାଇଁ ମିଲେ ବୋଲି କହୁଥିଲେ। ତ ଦେଖନ୍, କେନେ କେତେ ଲୋକ୍ କରିଛନ୍ ଆପଣମାନେ ଦେଖନ୍। ଯେନ୍ଟା କି ଚଉଲ୍ କାର୍ଡ଼କେ ନେଇକରି ଯେନ୍ଟା କି ତାରିଖ ପରେ ତାରିଖ ଯେନ୍ଟା କି ଆପଣକେ e-KYC କରବା ଲାଗି ନୋଟିସ୍ ଆସୁଛେ, ଆପଣମାନେ ଜାଣିଥିବେ। ଦେଖନ୍, ଇନେ ମୁଇଁ ଆପଣକେ ଦେଖଉଛେ ଆଜି କି କେନ୍ ଡିଷ୍ଟ୍ରିକ୍ଟର କେତେ ଯେନ୍ଟା କି e-KYC ନାଇଁ କରବାର୍, କେତେ ଲୋକକେ ଯେନ୍ଟା କି ଏବେ ଚାଉଲ୍ ମିଲବା ବନ୍ଦ ହେବା। ଦେଖିପାରୁଥିବେ ଇନେ ଆପଣମାନେ, ଜୁଲାଇ ମାସରୁ ଚାଉଲ ବନ୍ଦ, e-KYC କରିନଥିଲେ ମିଲିବନି ରାସନ। ତ ଦେଖିପାରୁଥିବେ ଇନେ, ଫାଇନାଲି ଆପଣମାନେ ଇନେ ଦେଖିନିଅ ଭଲସେ, ଭଲ ଭାବରେ ପଢ଼ି ବି ନେବେ। ତ ଦେଖନ୍, ଆପଣକେ କାଣା ହଉଛେ, ଇଟା ଜୁନ୍ ଶେଷ ସୁଦ୍ଧା ଦେଖିପାରୁଥିବେ 21,58,000 ହିତାଧିକାରୀ e-KYC କରିନାହାନ୍ତି ବୋଇଲେ ଆପଣକେ ଜୁନ୍ ମାସ ସୁଦ୍ଧା, ଯେନ୍ଟା କି ଜୁନ୍ ମାସ ସୁଦ୍ଧା ଆପଣମାନକେ e-KYC କରିନେବା ଦରକାର। ତ ଯେନ୍ଟା କି ଆପଣମାନେ ଜାଣିଥିବେ, ଜୁନ୍ ମାସ ମଧ୍ୟ ସରି ସାରଲାନା। ତ ଆପଣମାନେ e-KYC ନାଇଁ କରବା ବୋଲେ ଏବେ ବି ମଧ୍ୟ ହେଇପାରେ, ଆପଣମାନେ e-KYC କରିନିଅନ୍। କାଣା କିନି ଆପଣକେ ଯେନ୍ଟା କି ରାସନ ମିଲବା ବନ୍ଦ ହେଇଯିବା। ଆପଣ ଯଦି ଚାଉଲ୍ କାର୍ଡ଼ର ହିତାଧିକାରୀ ଅଛନ୍, ଆପଣଙ୍କର ଘରେ ଚାଉଲ୍ କାର୍ଡ଼ ଅଛେ, ତାହେଲେ e-KYC କରବା ନିହାତି ଦରକାର। ତ ଆପଣମାନେ ଜାଣିଥିବେ, ଯେନ୍ଟା କି 2024ରେ ମଧ୍ୟ ଖୁବ୍ ଲୋକ୍ e-KYC କଲେ, ଆରୁ ଯେନ୍ମାନେ ବାହାରେ ରହୁଥିଲେ ନା କାଣା, ସେମାନେ ଛାଣି ହେଇଛନ୍। ତ ଦେଖନ୍, କେନ୍ ଡିଷ୍ଟ୍ରିକ୍ଟରେ କେତେ ଛାଣି ହେଇଛନ୍, ମୁଇଁ ଆପଣକେ ଦେଖଉଛେଁ ଭିଡ଼ିଓ ମାଧ୍ୟମରେ। ଆପଣମାନେ ମୋର୍ ଭିଡ଼ିଓକେ ଲାଷ୍ଟ ପତେ ଦେଖନ୍। ଆର୍ ଯଦି ବି ଭଲ୍ ଲାଗ୍ବା ଭିଡ଼ିଓ, ତାହେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦିଅ। ମୁଇଁ କାଁ କାଜି ନା ନୂଆ ନୂଆ ଅପଡେଟ୍ ମାନେ ନେଇକରି ଆସିଥିସି, ଆପଣମାନେ ମୋର୍ ଚ୍ୟାନେଲ୍ ପୁରା ଦେଖିପାରବେ। ତ ଦେଖନ୍, ଇନେ ଯେନ୍ଟା କି ନଜର ପକାନ୍ତୁ, କେଉଁ କେଉଁ ଜିଲ୍ଲାରେ କେତେ ହିତାଧିକାରୀ e-KYC କରିନାହାନ୍ତି, ଇନେ ଦେଖିପାରୁଥିବେ ଫାଇନାଲି। ତ ଦେଖ, e-KYC କରିନାହାନ୍ତି। ତ ଦେଖ, e-KYC। ତ ଦେଖନ୍, ଆମେ ଦେଖମା ବୋଇଲେ ଇନେ ଦେଖନ୍, ଯେନ୍ଟା କି ଗଞ୍ଜାମରେ ନା କେତେ ଅଛେ, 2,01,000। ମୟୂରଭଞ୍ଜରେ ଦେଖମା ବୋଇଲେ 1,31,000। ଆମ କଳାହାଣ୍ଡିରେ ଦେଖମା ବୋଇଲେ ନା କେତେ, 1,30,000 ମଧ୍ୟ e-KYC କରିନାହାନ୍ତି। ତ ଇନେ ଦେଖମା ଯେନ୍ଟା କି କେନ୍ଦୁଝର କେତେ କରିଛନ୍, ନାଇଁ କରବା, ଦେଖନ୍, 1,07,000। ତ ଭୁବନେଶ୍ୱର ଦେଖିପାରୁଥିବେ, ସରି, ବାଲେଶ୍ୱର ଦେଖିପାରୁଥିବେ, 1,02,000। ଏନ୍ତି କରି ଦେଖନ୍ କେତେ e-KYC ନାଇଁ କରବା। ତ ଦେଖନ୍, ଓଡ଼ିଶା ବାହାରେ ରହୁଥିବା 3,06,000 ଯେନ୍ଟା କି ହିତାଧିକାରୀ e-KYC ମଧ୍ୟ ନାଇଁ କରବା। ତ ଦେଖନ୍, ଆପଣମାନେ ଯେନ୍ମାନେ ବି ବାହାରେ ରହୁଛନ୍, ମୋର୍ ଭିଡ଼ିଓ ଦେଖୁଛନ୍ ବୋଇଲେ ଯାଇକରି ଆପଣମାନେ e-KYC କରିନିଅନ୍, ନାଇଁ ହେଲେ ଆପଣକେ ଚାଉଲ୍ ମିଲବା ବନ୍ଦ ହେଇଯିବା। ଏଇଟା ଯଦି ଆପଣଙ୍କର ପାଖେ ଯଦି ରାସନ କାର୍ଡ଼ ଅଛେ, ତାହେଲେ ଆପଣମାନକେ e-KYC କରବା ନିହାତି ଦରକାର। ତ ଦେଖନ୍, ଆପଣ ଯଦି e-KYC କରିଥିଲେ ଯେନ୍ ଯେନ୍ମାନେ, ସେମାନେ ଚାଉଲ୍ ପାଇବେ। ଯେନ୍ମାନେ e-KYC ନାଇଁ କରବାର୍, ସେମାନଙ୍କର ଚାଉଲ୍ ମିଲବା କାଣା ହେବା ନା ବନ୍ଦ ହେଇଯିବା। ତ ଜଲ୍ଦି ଆପଣମାନେ ଯାଇକରି e-KYC ମଧ୍ୟ କରିନିଅନ୍।